ହାଏ ଫ୍ରେଣ୍ଡ, ଗୁଡ୍ ଇଭିନିଂ। ମୁଇଁ ସୁବର୍ଣ୍ଣ ସ୍ୱାଗତ କରୁଛେଁ ଆମର୍ ଚ୍ୟାନେଲ୍ ଆଦ୍ୟାଶା ସମ୍ବଲପୁରୀ ବ୍ଲଗ୍‌କେ। ଆଉ ଫ୍ରେଣ୍ଡ, ଆପଣମାନେ କେନ୍ତା ଅଛନ୍? ଆମେ ଭଲ୍ ଅଛୁଁ, ଆଶା କରୁଛେଁ ସମସ୍ତେ ଭଲ୍ ଥିବେ ଆଉ ଖୁସ୍‌ରେ ଥିବେ। ଆଉ ଫ୍ରେଣ୍ଡ, ଦେଖୁନ୍, ଇଟା ଆମେ ଆସିଛୁଁ ଲଣ୍ଡ୍ରିକେ, ଡାୟମଣ୍ଡ ଲଣ୍ଡ୍ରି ସମ୍ବଲପୁରରେ ଅଛେ। ଆଉ ଇଟା ଗୁଟେ ବଡ଼୍ ଲଣ୍ଡ୍ରିଟେ, ଡାୟମଣ୍ଡ ଲଣ୍ଡ୍ରି କହେଲେ ସମସ୍ତେ ଜାନସନ୍ ସମ୍ବଲପୁରେ। ଆଉ ଏଇଟା ମୋର୍ ଶାଢ଼ୀ ଦେବାର୍ ଲାଗି ମୁଇଁ ଆସିଥିଲି ଆଉ ଭିଡ଼ିଓ ଟିକେ ବନେଇଛେଁ। ଆଉ ଆମର୍ ଆକାଂକ୍ଷା ଫ୍ରେଣ୍ଡ ଏବେ ବହୁତ ମୋବାଇଲ୍ ଦେଖବାରେ ବହୁତ ବିଜି ରହିଯାଉଛେ, ମାନେ କାନ୍ଦୁଛେ ମୋବାଇଲ୍ ଲାଗି ବୋଲି। ବୟସ୍ରା ହେଇଗଲାନ, ତାର୍ ମୋବାଇଲ୍ ଧରବାର୍ ଅଭ୍ୟାସ୍ କରିଦେଲାନ। ଆଉ ଏଟା ଆମେ ପଲେଇ ଆସ୍ଲୁ ସପିଂ ମଲ୍ ଆନନ୍ଦ ସୁପର ବଜାର। ଆଉ ଦେଖୁନ୍, ଏଟା ଗ୍ରୋସରୀ ସାମାନ୍ ନେବାର୍ ଥିଲା ବେଲେ ଆମେ ମାସେକର୍ ସାମାନ୍ ଥରେକେ ଧରି ଆଏସୁଁ, ଆରୁ ସେଥିର୍ଲାଗି ବୋଲିକରି ଏଟା ଆସିଛୁଁ ଆମେ। ଆଉ ଦେଖୁନ୍, ଇ ଆନନ୍ଦ ସୁପର ବଜାରରେ ସବୁ ଜିନିଷ୍ ମିଲି ଯାଏସି। ଆଉ ଯଦି ଆପଣମାନେ ଖାତା କରିଥିବେ, ଖାତା ଯଦି ଖୁଲିଥିବେ ବୋଇଲେ, 12 ମାସର୍ ସାମାନ୍ ନେବେ ଯଦି 2000, 2000 ତ ନାଇଁ, 2500, 4000, 5000ରୁ 10,000 ତକ୍ ବି ଅଛେ। ଖାତା ଖୁଲିଥିବେ, ଫି ମାସେ ଯଦି ଆପଣ 2500ର ଯଦି କରିଛନ୍, 2500ର ଫି ମାସେ 12 ମାସ୍ ତକ୍ ଆନ୍ଲେ ବେଲେ, 13 ନମ୍ବର୍ ମାସ୍ କେତେ 1200 ଗୁଟେ ଫ୍ରିରେ ସାମାନ୍ ଆନି ପାରବେ। ଆଉ ଯଦି 4000ର କରିଛନ୍ ବେଲେ 12 ନମ୍ବର୍ ମାସ୍ ତକ୍ 4000 ଲେଖାନ୍ ମାର୍କେଟିଂ କରବେ, ଆଉ 13 ନମ୍ବର୍ ମାସ୍ 4000 ଟଙ୍କାର ଫ୍ରିରେ ଆନବେ ସବୁ ସାମାନ୍। ଆଉ ଫେର୍ 20%, 7% ଏନ୍ତା ଅଫ୍ ବି ଥିସି ରବିବାର୍ ଦିନେ ଯଦି ଆନବେ ବେଲେ। ଠିକ୍ ଅଛେ। ଆଉ ଗୁଟେ ଦୁକାନେ ସବୁ ଜିନିଷ୍ ମିଲି ଯାଏସି ବୋଲିକରି ଆମେ ଆନନ୍ଦ ସୁପର ବଜାରରୁ ଆନି ଆଏସୁଁ ସବୁ କିରାନା ସାମାନ୍। ଆଉ ଇନେ ଦେଖୁନ୍, ବାସନ୍ କୁସନ୍ ଠାନୁ ଆରମ୍ଭ କରି କରି ସବୁ ଜିନିଷ୍ ମିଲି ଯାଏସି, ସେଥିର୍ଲାଗି ଭଲ୍ ଲାଗ୍ସି ମତେ ଆନନ୍ଦ ସୁପର ବଜାର। ଆଉ ରବିବାର୍ ଦିନେ ଯିବେ ବେଲେ ବହୁତ ଗହଲି ଥିସି। ଆମେ ତ ପୁରା 2 ଘଣ୍ଟା ଠିଆ ଉଠଲା ଯେ ବିଲିଂ କରି ହେସି। ବହୁତ ଗହଲି, କହୁନ୍ ନାନ ଯେତେ ଗହଲି ଯେ। ଆଉ ଏଇଟା ଆମେ ସବୁ ବଛା ବୁଛି କରୁଛୁଁ କାଣା କାଣା ନେମୁ ବୋଲି। ଦେଖୁନ୍, ଏଇଟା ମାସେକର୍ ସାମାନ୍ ବେଲେ ସବୁ ଟିକେ ଟିକେ ବେଶୀ ଆନବାକେ ପଡ଼୍ସି। ଆଉ ଏଇଟା ଦେଖୁନ୍, ଚାଉଲ୍, ଡାଲି, ଚିନି, ଅଟା ସବୁ କିଛି ଆନବାକେ ପଡ଼୍ସି। ଦେଖୁନ୍, ଆଉ ଏଇଟା ଆମେ ଏଇଟା କିଣୁଛୁଁ। ଆଉ ଆମର୍ ଆକାଂକ୍ଷା, ଆଦ୍ୟାଶା ବି ଆସିଛନ୍ ସାଙ୍ଗେ। ଆଉ ଏଇଟା ଆମେ ଉପରକେ ଯାଉଛୁଁ। ଉପରେ ବି ଦେଖୁନ୍, ସବୁ ମାନେ ଛୁଆମାନଙ୍କର ଖେଲନା ଠାନୁ ଆରମ୍ଭ କରିକରି କମ୍ପାସ୍ ବକ୍ସ, ଟିଫିନ୍ ବକ୍ସ, ସବୁ ସବୁ ଜିନିଷ୍ ପାଇପାରବେ। କପଡ଼ା ଲତା ବି ମିଲି ଯାଏସି। ଆଉ ମୁଇଁ ଇନେ ଥାଲି, ବାସନ୍ କୁସନ୍ ବି କିଛି ଆନବାର୍ ଥିଲା ବେଲେ ଏଇଟା ଉପରକେ ଆସିଛୁଁ। ଆଉ ଆକାଂକ୍ଷା ବି କମ୍ପାସ୍ଟେ ଆନଲା। ଆଉ ଏଇଟା ଆଦ୍ୟାଶା ଭିଡ଼ିଓ କରୁଛେ, ସବୁଆଡ଼େ କିନ୍ଦ୍ରିକିରି ଆପଣମାନଙ୍କୁ ଦେଖଉଛେ। ଆଉ ଦେଖୁନ୍, ଏଇଟା ମୁଇଁ ବି ସବୁଆଡ଼େ କିନ୍ଦ୍ରି କିନ୍ଦ୍ରି ଦେଖୁଛେଁ କାଣା ନେମି ବୋଲିକରି। ଯେନ୍ଟା ଗୁଟେ ହଉ, ଦେଖଲେ ଇଚ୍ଛା ଲାଗ୍ସି ନେବାର୍ ଲାଗି। ଆଉ ଏଇଟା ଦେଖୁନ୍, ସାର୍ଟ, ପିଲାମାନଙ୍କର ସାର୍ଟ ପ୍ୟାଣ୍ଟ ଏନ୍ତା ଯେ ମୁଇଁ ସାର୍ଟ ପ୍ୟାଣ୍ଟ ଟିକେ ଆମେ ଆନନ୍ଦ ସୁପର ବଜାରରୁ ନା ଆନୁ। ସାର୍ଟ ପ୍ୟାଣ୍ଟ ମାନେ କପଡ଼ା ଲତାଟା ଟିକେ ଭଲ୍ ନା ପଡ଼େ। କପଡ଼ା ଲତା ଯଦି ଆନବେ, ରିଲାଏନ୍ସ ଟ୍ରେଣ୍ଡରୁ ଆନବେ, ବହୁତ ବଢ଼ିଆ ପଡ଼୍ସି। ଆଉ ଦେଖୁନ୍, ଏଇଟା ଆମେ କିନ୍ଦ୍ରି କରି ଟିକେ ମୁଇଁ ସବୁଆଡ଼େ ଦେଖି ଦଉଛେଁ ଫାଷ୍ଟ କରି, ଆଉ ତାପରେ ଆଣିକିରି ଆସ୍ମୁ ଆମେ। ଆଉ ଗୁଟେ ଜାଗାକେ ଯାଇଥିବେ, ସବୁଆଡ଼େ ଟିକେ ବୁଲାବୁଲି କଲେ ହିଁ ଭଲ୍ ଲାଗ୍ସି। ଆଉ ଏଇଟା ମାନେ ଦେଖୁନ୍, 200 ଟଙ୍କା ଲେଖାନ୍ ଓଢ଼ନି ଆଏ। ଆଉ ଦେଖୁନ୍, ମୁଇଁ ସିଆଡ଼େ ଦେଖୁଛେଁ ସବୁ ଟିକେ ଟିକେ। ଆଉ ଏଇଟା ଚାଲନି ଦେଖୁନ୍, ଚାରଟା ଛାଞ୍ଚ ଅଛେ। ଆପଣମାନେ ଅଟା, ଚାଉଲ୍, ବେସନ୍ କି ସୁଜି ସବୁ ଚଲେଇ ପାରବେ। ଆଉ ଏଇଟା ଥିଲା 300 ଟଙ୍କା କି କେତେ, ଆଉ ଆମେ ଗୁଟେ ଆଣିକିରି ଆସ୍ଲୁ। ଆଉ ଷ୍ଟିଲ୍ରଟା କେବେ କିଛି ନାଇଁ ହୁଏ, ଆଉ ପ୍ଲାଷ୍ଟିକ୍ରଟା ତ ସେ ଘଡ଼ି ଭାଙ୍ଗି ଯାଏସି। ବହୁତ ଜଣ କମେଣ୍ଟ କରିଥିଲେ, "ଦିଦି, କାଣା ଆନଲ?" ସପିଂ ମଲ୍ ଯାଏସ ଯେ କାଣା ଆନସ ବୋଲିକରି। ଆଉ ଦେଖୁନ୍, ଆପଣମାନଙ୍କୁ ମୁଇଁ ଦେଖଉଛେଁ, ଏନ୍ତା ସବୁ ମାନେ ଯେନ୍ ମଲ୍କେ ଗଲେ ବି କିଛି ନା କିଛି ତ ଗୁଟେ ଆନବାକେ ହିଁ ପଡ଼୍ସି, ମାନେ ଯେନ୍ଟା ଗୁଟେ ପସନ୍ଦ ଲାଗଲେ ଆନବାକେ ହିଁ ପଡ଼୍ସି। ଆଉ ଦେଖୁନ୍, ଇଟା ମାନେ ସବୁ କିରାନା ସାମାନ, 15-20 ଦିନର ସାମାନ ସବୁ ଅନା ହେଇଛେ। ଆଉ ଆପଣମାନଙ୍କୁ ମୁଇଁ ଦେଖଉଛେଁ। ଆଉ ଦେଖୁନ୍, ଥାଲି ମାନେ କେନ୍ତା ମସ୍ତ ଲାଗୁଛେ ଦେଖୁନ୍। ଏଇଟା ଏ ବଡ଼୍ ଥାଲି ଯେନ୍ ମୁଇଁ ଗିନା ମାନେ ଯେନ୍ ରଖିଛେଁ ଦେଖୁନ୍, ଏଇଟା ହଉଛେ ବଡ଼୍ ଥାଲି, 200 ଟଙ୍କା ପଡ଼ଲା, 250 ଟଙ୍କା ଥିଲା ଯେ 20% ଡିସକାଉଣ୍ଟ ହେଇଗଲା। ଆଉ ହେ କଟୋରୀ ଗିନା ମାନେ 50 ଟଙ୍କା ଲେଖାନ୍ ଦେଖୁନ୍ ଗୁଟେ ଗିନାକେ। ଆଉ ହେଟା କେଉଟା ଆସଲେ ହେନ୍ତା କରି ସଜେଇକରି ବି ଦେଇହେବା, ସେଥିର୍ଲାଗି ମୁଇଁ ଆଣିଛେଁ। ଆଉ ଇ ଥାଲି ମାନେ ଦେଖୁନ୍ ମସ୍ତ ଲାଗୁଛେ। ଇଟା କେତେ, 170 ଲେଖାନ୍ ବୋଧେ ଏଇ ଗୁଟେ ଗୁଟେ ଥାଲିକେ। ଆଉ ସେଟା ବଡ଼୍ ଅଛେ, ଆଉ ଥାଲି ମାନେ ବହୁତ ମୋଟା ମୋଟା ବି। ଆଉ ମୋର୍ ଭିଡ଼ିଓକେ ଯେନ୍ ମାନେ ଦେଖୁଛନ୍, ପ୍ଲିଜ୍ ଭଲ୍ ଲାଗଲେ ଲାଇକ୍ କରବେ, ସେୟାର କରବେ, ଆଉ ଫ୍ୟାମିଲି ଫ୍ରେଣ୍ଡ ମାନକର୍ ସାଙ୍ଗେ ବି ସେୟାର କରିଦେବେ। ଆଉ ଯେନ୍ ମାନେ ମୋର୍ ଚ୍ୟାନେଲ୍ରେ ନୂଆ ଥିବେ, ସବସ୍କ୍ରାଇବ୍ କରିଦେବେ। ମୁଇଁ ଯେନ୍ ବି ଭିଡ଼ିଓ ଛାଡ଼ମି, ଆପଣଙ୍କ ନିକେ ନୋଟିଫିକେସନ୍ ଯିବା ଆଉ ଆପଣମାନେ ଦେଖିପାରବେ। ଦେଖୁନ୍।